ହ୍ୟାଲୋ, ହାଏ, ଗୁଡ୍ ମର୍ଣ୍ଣିଂ, ଜୁହାର। ମୁଇଁ ନୁପୁର ସ୍ୱାଗତ କରୁଛେଁ ଆପଣମାନକୁ ଆପଣମାନଙ୍କର ଚ୍ୟାନେଲ୍ ନୁପୁର ଲାଇଫଷ୍ଟାଇଲ୍‌କେ। ତ ଆଜି ମୁଇଁ ଆପଣମାନଙ୍କର ଲାଗି ଗୁଟେ ବହୁତ ସୁନ୍ଦର ରେସିପି ନେଇକିରି ଆସିଛେଁ, ଯେନ୍ଟା ଆପଣମାନକୁ ଦେଖବାର୍‌କେ ବହୁତ ସୁନ୍ଦର ଲାଗବା, ଖାଇବାର୍‌କେ ବି ବହୁତ ଟେଷ୍ଟି ଲାଗବା। ଦେଖୁନ୍, ଇଟା ସମସ୍ତଙ୍କର ଫେଭରେଟ୍ ଏ, ଲେକିନ୍ ବନାବାର୍ ଲାଗି ସମସ୍ତେ ହଦ୍ରିସନ୍, କାଁ କରି ତାର୍ ପ୍ରୋସେସଟା ବହୁତ ଲମ୍ବା ଏ। ତ ଆଜି ମୁଇଁ କେନ୍ତା କରି ଆପଣମାନେ ଜଲ୍ଦି ଜଲ୍ଦି ବନେଇ ପାରବେ, ସେ ହିସାବରେ ରେସିପିଟା ନେଇକରି ଆସିଛେଁ। ତ ଚାଲୁନ୍ ଷ୍ଟାର୍ଟ କର୍ମା ଆଜି ଆମର୍ ରେସିପିକେ। ତ ମୁଇଁ ବଢ଼ିଆ କରି ମୋମୋସ୍ କେନ୍ତା କରି ବନାମି, ଟିକେ ଦେଖିଦେମା ଚାଲୁନ୍। ପହେଲା ମୁଇଁ ଚଟନି ବନଉଛେଁ। ତ ତିନିଟା ପାତରଘଣ୍ଟା, ଲେସୁନ୍ ଆଉ ଅଦାକେ ସଫା କରି ଧୁଇ ଆନିଛେଁ। କରେଇରେ ପାଏନ୍ ଗରମ କରିଦେଇଥିଲି। ଯେତେବେଲେ ପାଏନ୍‌ଟା ଗରମ ହେଇଗଲା, ସବୁକେ ଦେଇ ଦେଇଛେଁ। ଟିକେ ବାକି ନୁନ୍ ବି ପକେଇ ଦେଇଛେଁ ଆଉ ଶୁଖା ମିର୍ଚା ଯୁଡ଼େ ନେଇଯାଇଛେଁ। ଯେନ୍‌ମାନେ ବେଶୀ ରାଗ ଖାଏସନ୍, ସେମାନେ ପାଞ୍ଚ ଛଅଟା ଶୁଖା ମିର୍ଚା ନେବେ। ବନ୍ଧାକୋବିକେ ଛୋଟ ଛୋଟ କରି କାଟି ଦେଇଛେଁ, ପିଆଜକେ ଛୋଟ ଛୋଟ କରି କାଟି ଦେଇଛେଁ, ଗାଜରକେ ବି ଛୋଟ ଛୋଟ କରି କାଟି ଦେଇଛେଁ। ଦେଖୁନ୍, ଆଉ ଇତାକେ ମୁଇଁ ଏଥିରେ ଦେଇ ଦଉଛେଁ। ତାରପରେ ଆମେ କାଣା କର୍ମା, ଏଥିରେ ପୁରା ଲାଗବାର ବାଗି ନୁନ୍ ଦେମା ଆଉ ଟିକେ ଏକ୍ସଟ୍ରା ନୁନ୍ ନେଇଯିମା। ଯେତେବେଲେ ଆମେ ମୋମୋସ୍‌ରେ ଭର୍ମା, ତ ଇତାର ସବୁ ପାଏନ୍‌କେ ଅଲଗାବାର ପଡ଼ବା, ଆଉ ତାରପରେ ଆମେ ଆଉ ନୁନ୍ ନାଇଁ ଦଉଁ, ସେଥିର୍ଲାଗି ବୋଲିକି ଟିକେ ଏକ୍ସଟ୍ରା ନୁନ୍ ନେଇଥିବେ। ଯେତେ ନୁନ୍ ଲାଗବା, ତାନୁ ଟିକେ ଏକ୍ସଟ୍ରା ନୁନ୍ ନେବେ। ସେଥିରେ ଭଲସେ ଟିକେ ସାନି ନାଇଁ ହେଲା, ସେଥିର୍ଲାଗି ଟିକେ ବଡ଼ ଜାଗା ନେଇଯାଇଛେଁ। ତ ଇତାକେ ଆମେ 15ରୁ 20 ମିନିଟ୍ ରେଷ୍ଟ ଦେଇଦେମା। ତାରପରେ ଦେଖୁନ୍, ମୁଇଁ ମଇଦା ନେଇଯାଇଛେଁ। ମଇଦାରେ କିଛି ବି ନାଇଁ ଦଉଁ, ନୁନ୍ ନାଇଁ ଦଉଁ, କିଛି ନାଇଁ ଦଉଁ। ଅଧା ଲୋକ୍ ନୁନ୍ ଆଉ ତେଲ୍ ଦେଇକରି ଚିଟକିସନ୍, ଲେକିନ୍ ମୁଇଁ ନାଇଁ ନେବାର୍। ଦେଖିବେ, ଯଦି ନୁନ୍ ଆଉ ଇଟା ନାଇଁ ନେବେ ବେଲେ, ତେଲ୍ ତୁଲା କିଛି ନାଇଁ ଦେବେ ଆଉ ସୋ ସୋ ଚିଟକିବେ ମଇଦା ବେଲେ କାଣା ହେବା, ପୁରା ଆମର୍ ମୋମୋସ୍‌ଟା ଟ୍ରାନ୍ସପେରେଣ୍ଟ ହେବା ଆଉ ପୁରା ହ୍ୱାଇଟ୍ କଲର୍ ହିଁ ହେବା। ତ ଦେଖୁନ୍, ମଇଦାକେ ମୁଇଁ ପୁରା ଭଲସେ ଚିଟକି ଦଉଛେଁ। ତ ଇଟା ମୁଇଁ ଆମର୍ ଅଧା କେଜି ମଇଦା ଚିଟକି ଦଉଛେଁ। ତ ଦେଖୁନ୍, ମଇଦାକେ ବେଶୀ ନରମ ନା କରବେ, ଟିକେ ଟାନ୍ ଥିବା। ଦେଖୁନ୍, ଏତ୍କିରି ଟାନ୍ କରବେ। ଆଉ ଏଥିରେ ତେଲ୍ ତୁଲା କିଛି ବି ନା ଲଗାବେ। ତ ଦେଖୁନ୍, କେତେ ବଢ଼ିଆ ହେଇକରି ହେଇଗଲାନ। ତ ମୁଇଁ ଇହାଦେ କାଣା କରୁଛେଁ, ଯେନ୍ ବନ୍ଧାକୋବି ଗାଜର ଥିଲା, ସେଟାକେ ମୁଇଁ ଚିପି ଚିପି କରି ଆମର୍ ବାଉଲରେ ରଖି ଦଉଛେଁ। ଦେଖୁନ୍, ପୁରା ଚିପି ଚିପି କରି ସବୁ ନେଇଯିମା ଆମେ ଆର ବାଉଲକେ। ଟିକେ ବି ପାଏନ୍ ନା ରହବାର୍ କଥା, ନାହେଲେ ମୋମୋସ୍ ପୁରା ଉଦା ଉଦା ହେଇଯିବା, ଭଲ୍ ନା ଲାଗେ। ଯେନ୍‌ମାନେ ଚାହେଁବେ ଟିକେ ଭାଜି ପାରବେ, ତ ନାଇଁ ଭାଜିଲେ ବି ଯେତେବେଲେ ଷ୍ଟିମ୍ କର୍ମା, ଯେହେତୁ ଆମେ ପତଲା ପତଲା କାଟିଛାଁ, ତ ଏଇଟା ସିଝିଯିବା। ତ ମୁଇଁ ଅଦା ଆଉ ଲେସୁନ୍ ବି ନେଇଯାଇଛେଁ। ଅଦା ପୁରା 2 ଇଞ୍ଚ ନେଇଯାଇଛେଁ, ଲେସୁନ୍ 8ରୁ 10 କୁଲା ଲେସୁନ୍ ମୁଇଁ ଛାଲି ଛଡ଼େଇ କରି କୁରକୁଟି କରି କାଟି କରି ନେଇଯାଇଛେଁ। ଯେନ୍‌ମାନଙ୍କୁ ସ୍ପାଇସି ପସନ୍ଦ, ସେମାନେ ଏଥିରେ ଗୁଡ଼ମରିଚ ଟିକେ ପକେଇ ଦେଇ ପାରବେ, ଗୁଡ଼ମରିଚ ପାଉଡର, ଆଉ ଏଥିରେ କଞ୍ଚା ମିର୍ଚା ବି ପକେଇ ଦେଇ ପାରବେ। ଲେକିନ୍ ଛୁଆମାନେ ଆମର୍ କିଛି ପସନ୍ଦ ନାଇଁ କରନ୍, ସେଥିର୍ଲାଗି ମୁଇଁ ସୋ ସୋ ନେଇଯାଏ। ଏନ୍ତା ବି ବନାଲେ ଆପଣମାନଙ୍କୁ ବହୁତ ଟେଷ୍ଟି ଲାଗବା। ତ 15 ମିନିଟ୍‌ର ରେଷ୍ଟ ପରେ ମୁଇଁ ମଇଦାର ଗୁଟେ ଗୁଲା ନେଇଯାଉଛେଁ, ଯେନ୍ଟା ଆମେ ନର୍ମାଲ ରୁଟି କରସୁଁ, ସେହି ରୁଟିରୁ ଟିକେ ଛୋଟ ହେଲେ ବି ଚଲବା, ଟିକେ ବଡ଼ ହେଲେ ବି ଚଲବା। ଆପଣମାନେ ଏଇଟାକେ ଟିକେ ମୋଟା କରିକି ରଖିବେ, ନାହେଲେ ପୁରା ଫାଟିଯିବା। ସେଥିର୍ଲାଗି ଟିକେ ମୋଟା ମୋଟା କରିକିରି ଆମେ ପୁରା ରୁଟିରୁ ଟିକେ ବଡ଼ ସାଇଜ୍‌ର ବେଲି ଦେମା। ଦେଖୁନ୍, ଭଲସେ ମୁଇଁ ବେଲି ଦେଲି, ଆଉ ଗୁଟେ ଗ୍ଲାସ୍‌ରେ ମୁଇଁ ଏଇଟା କାଟି ଦଉଛେଁ। ଆପଣମାନଙ୍କୁ ଜହ ମେହନତ କରବାର୍ କେ ନାଇଁ ପଡ଼େ, କେନ୍ତି ଜଲ୍ଦି ବନବା ସେଇ ପ୍ରୋସେସ୍ ମୁଇଁ ବତଉଛେଁ। ତ ଦେଖୁନ୍, ତିନିଟା କାଟିଦେଲିନ, ମୁଇଁ ତିନିଟା ଗୁଲୁ ଗୁଲୁ କରି କାଟିଦେଲିନ। ତ ଏବେ ଆମେ କାଣା କର୍ମା, ଇ ସବୁକେ ଅଲଗେଇ ଦେମା। ଦେଖୁନ୍, ଆପଣମାନଙ୍କୁ ବେଶୀ ମେହନତ ବି ନାଇଁ ଲାଗେ ଆଉ ବହୁତ ଜଲ୍ଦି ବନିଯିବା। ତ ଗୁଟେ ଉପରେ ଗୁଟେକେ ଆମେ ଏଟା ଲେୟରିଂ କରିକି ଥୁଇଦେମା। ଆଉ ଇତାର ଉପରେ ଆମେ କାଣା କର୍ମା, ଯେନ୍ ବନ୍ଧାକୋବିର ଯେନ୍ ଆମେ ବନେଇଥିଲା, ବନ୍ଧାକୋବି ଗାଜରର, ସେଟାକେ ଆମେ ଏଠି ପତଲା ପତଲା କରି ଦେଇଦେମା। ଦେଖୁନ୍, ଫିଲିଙ୍ଗସଟା ଦେଇ ସାରିଲା ପରେ ଆମେ କାଣା କର୍ମା, ଟିକେ ଭଲସେ ସାଇଜ୍ କରିଦେମା। ତ ପହିଲା ଆମେ ଇ ତରାଟାକେ ହିଁ ମୁଡ଼ମା। ଦେଖୁନ୍, ଏନ୍ତା କରିକି ମୁଡ଼ିଦେମା। ତାରପରେ ତାର ପାଖରଟାକେ ମୁଡ଼ିଦେମା। ତାରପରେ ତାର ପାଖରଟାକେ ମୁଡ଼ିଦେମା। ଆର୍ ଟିକେ ଟିକେ ଆମେ ସଜେଇକି ଟିକେ ଟିକେ ଜାକି ଦେମା ଇତାକେ, ଯେନ୍ତା ପୁରା ତାର ଫିଲିଙ୍ଗସଟା ଉଭଟାକେ ନାଇଁ ବାହାରବା, ଟିକେ ବାକି ଏନ୍ତା ଦବେଇ ଦବେଇ ଦେମା। ଦେଖୁନ୍, ମୁଇଁ ଦବେଇ ଦେଲି। ତାରପରେ ଆମେ କାଣା କର୍ମା, ଇ ତରା ଆଡ଼ୁ ଆମେ ଇତାକେ ମୁଡ଼ମା। ଦେଖୁନ୍, କଲେ କଲେ ପୁରା ହଲକା ହାତରେ ମୁଡ଼ମା। ଦେଖୁନ୍, ପୁରା କଲେ କଲେ କରି ମୁଇଁ ମୁଡ଼ି ଦଉଛେଁ ଇତାକେ। ଇଥିରେ ବିଲକୁଲ ବି ଆପଣମାନେ ଅଠା ଉଠି କିଛି ବନେଇକରି ନାଇଁ ଲଟକାବେ। ଏଣ୍ଡିଂରେ କାଣା କରବେ, ଦେଖୁନ୍, ପୁରା ରାଉଣ୍ଡ ହେଇକି ଦେଖୁନ୍, ପୁରା ରୋଜ୍ ବାଗି ହେଇଗଲା। ତ ଇହାଦେ ଆମେ କାଣା କର୍ମା, ତାର ଲାଷ୍ଟ ଦେଖୁନ୍, ଏଠି ସ୍କିନ୍‌ଟା ତାର ଖୁଲିଗଲା, ଟିକେ ବାକି ପାଏନ୍ ନେଇକରି ଇଟାକେ ଆମେ କଲେ କଲେ ଚିପକେଇ ଦେମା। ଦେଖୁନ୍, ବଢ଼ିଆ ହେଇଛେ ନା? ତାରପରେ କାଣା କର୍ମା, ଇତାର ଯେନ୍ ଟିକେ ଟିକେ ପ୍ୟାଟର୍ନ ଅଛେ, ଇଟାକେ ଟିକେ ଟିକେ ଆମେ ଖୋଲିଦେମା। ଦେଖୁନ୍, ତ ଗୁଟେ ରୋଜ୍ ସେପ୍ ହେଇଗଲା। ତ ଚାଲୁନ୍, ଆଉ ଗୁଟେ ମୁଇଁ ଆପଣମାନଙ୍କୁ ବତଉଛେ କେନ୍ତା କରି ବନାଲି ଯେ। ତ ଦେଖୁନ୍, ଏନ୍ତା ଅଟାର ରୁଟି ସାଇଜ୍‌ର ଗୁଲା ନେଇଗଲି, ଆର୍ ରୁଟି ବାକି ପୁରା ବେଶୀ ମୋଟା ନାଇଁ, ବେଶୀ ପତଲା ନାଇଁ କରିକରି ବେଲି ଦେଲି। ଦେଖୁନ୍, ଏଟା ବେଲି ସାରିଲା ପରେ କାଣା କଲି, ଗ୍ଲାସ୍‌ରେ ଏଟାକେ ମୁଇଁ କାଟିଦେଲି। ଆଗର୍ ବାକି ଯେନ୍ତା କାଟିଥିଲା, ଏଟାକେ ବି ହେନ୍ତା କାଟିଦେମା। ତ ଯେନ୍‌ମାନେ ଚାହିଁବେ ତିନିଟା ବି କାଟି ପାରବେ, ଯେନ୍‌ମାନେ ଚାହିଁବେ ଚାରିଟା ବି କାଟି ପାରବେ। ତାରପରେ ଆଗ ଯେନ୍ତା କରିଥିଲା, ଗୁଟେ ଉପରେ ଗୁଟେ ଥୁଇଥିଲା, ହେନ୍ତା ଗୁଟେ ଉପରେ ଗୁଟେ ଥୁଇଦେମା। ଆର୍ ଯେନ୍ ଆମେ ଫିଲିଙ୍ଗସ୍ ବନେଇଛା, ସେଟାକେ ଉପରେ ଦେଇଦେମା। ତ ଏଟା ଆପଣମାନେ ପନିର ବି ଦେଇପାରବେ ଏଥିରେ, ଏଥିରେ ଚିକେନ୍ ବି ଦେଇପାରବେ, ଲେକିନ୍ ସେ ସବୁ ଭାଜି କରି ଦେବାର୍‌କେ ପଡ଼ବା। ଦେଖୁନ୍, ମୁଇଁ ଏଥିରେ କିଛି ବି ନା ଭାଜି। ଯେତେବେଲେ ଆମେ ଷ୍ଟିମ୍ କର୍ମା, ଯେହେତୁ ପତଲା ପତଲା କାଟିଛା, ଇ ସବୁ ଭେଜିଟେବଲ୍ ସିଝିଯିବା। ତ ଇ ସବୁ ବନାବାର୍‌କେ ବେଶୀ ସେ ବେଶୀ ଆପଣମାନଙ୍କୁ ଅଧା ଘଣ୍ଟା ହିଁ ଲାଗ୍‌ବା, ବେଶୀ ଟାଇମ୍ ନାଇଁ ଲାଗେ। ତ ଦେଖୁନ୍, କେତେ ପରଫେକ୍ଟ ହେଇକରି ବନି ଯାଉଛେ ଆମର ମୋମୋସ୍ ମାନେ। ତ ମତେ ବାକି ସବୁ ମୋମୋସ୍‌ର ଯେନ୍ ସେପ୍ ବନାସନ୍, ମତେ ବହୁତ ହି ପୁରା କଡ଼ା ଲାଗୁଥିଲା, ଲେକିନ୍ ଇ ପ୍ରୋସେସଟା ମତେ ବହୁତ ହି ଇଜି ଲାଗଲା। ଆପଣମାନେ ଥରେ ଟ୍ରାଏ କରୁନ୍ ଘରେ, ଆପଣମାନଙ୍କୁ ବି ବହୁତ ଭଲ୍ ଲାଗ୍‌ବା। ଦେଖୁନ୍, ଏଟାକେ ବି ମୁଇଁ କଲେ କଲେ କରି ମୁଡ଼ି ଦଉଛେଁ। ଆର୍ ତାରପରେ ଏଣ୍ଡିଂରେ ପାଏନ୍ ଟିକେ ଦେଇକରି, ସୋ ନର୍ମାଲ୍ ପାଏନ୍ ଦେଇକରି ଲଟକେଇ ଦମା। ଦେଖୁନ୍, କେତେ ବଢ଼ିଆ ହେଇଗଲା ଯେ। ଆର୍ ଟିକେ ଟିକେ ତାର୍ ସ୍କିନ୍‌କେ ଖୋଲିଦମା। ତ ଏନ୍ତା କରି କରି ମୁଇଁ ସବୁ ମୋମୋସ୍‌କେ ବନେଇ ପକେଇଛେଁ। ତ ଆଉ ଥରେ ବି ବନାମି, ଯେନ୍ଟା କି ବିଟରୁଟ୍‌ର ବନାମା, ଆଉ ସେଟା ବହୁତ ସୁନ୍ଦର ଦିଶବା, ପୁରା ରେଡ୍ କଲର୍ ଦିଶବା, ବହୁତ ସୁନ୍ଦର ଦିଶବା। ଦେଖୁନ୍, କେତେ ବଢ଼ିଆ ହେଇଛେ। ଯେନ୍‌ମାନେ ଚାହିଁବେ, ଅଟା ଚିଟକିଲା ପରେ କି ମଇଦା ଯେନ୍ ଚିଟକୁଛନ୍, ସେଥିରେ ଆମର୍ ବିଟରୁଟ୍‌ର ଜୁସ୍ ଦେଇଦେବେ, ଆଉ ବଢ଼ିଆ କଲର୍ ଆସ୍‌ବା। ତ ଦେଖୁନ୍, ମୁଇଁ ଇଟଲି ଛାଞ୍ଚକେ ଗରମ କରିଦେଇଛେଁ ପାଏନ୍ ଦେଇକରି। ଯେତେବେଲେ ଗରମ ହେଇଗଲା, ମୁଇଁ ତାର୍ ଛାଞ୍ଚକେ ବସେଇ ଦଉଛେଁ। ତାର୍ ଉପରେ ଆମେ କାଣା କର୍ମା, ଟିକେ ଟିକେ ତେଲ୍ ଦେଇଦେମା। ତେଲ୍ ଦେଲେ କାଣା ହେବା, ଆମର୍ ମୋମୋସ୍‌ଟା ନାଇଁ ଲଟକେ। ଦେଖିପାରୁଥିବେ, ପୁରା ଗୁଟେ ଡ୍ରପ୍ ହିଁ ମୁଇଁ ଦଉଛେଁ, ବେଶୀ ନାଇଁ ଦେବା ତେଲ୍। ତାରପରେ ଆମେ ଗୁଟେ ଗୁଟେ କରି ଆମର୍ ସବୁ ମୋମୋସ୍‌କେ ଏଥିରେ ଦେଇଦେମା। ଦେଖୁନ୍, ସବୁ ମୋମୋସ୍‌କେ ମୁଇଁ କଲେ କଲେ କରି ଦେଇ ଦଉଛେଁ। ତ ବେଶୀ ବେଶୀ ନାଇଁ ଦେବେ, ଚିପକି ଗଲେ ଆଉ ମୋମୋସ୍ ନାଇଁ ହିଟେ, ବହୁତ, ମାନେ ଇଟା ହେସି, ଯେହେତୁ ମଇଦାର ଏ। ତ ଆପଣମାନେ ଅଟାରେ ବି ବନେଇ ପାରବେ, ବହୁତ ଟେଷ୍ଟି ବନବା। ତ ଦେଖୁନ୍, ଇଥିରେ ବି ମୁଇଁ ସେମ୍ ପ୍ରୋସେସ୍ କରୁଛେଁ, ଟିକେ ଟିକେ ତେଲ୍ ଦେଇ ଦଉଛେଁ। ଆଉ ସବୁ ମୋମୋସ୍‌କେ ଏନ୍ତା କରି ସଜେଇ ଦଉଛେଁ। ଦେଖୁନ୍, କେତେ ବଢ଼ିଆ ହେଇଛେ ଯେ। ଯେନ୍‌ମାନଙ୍କୁ ଅଲଗା ସେପ୍ ନା ଆସେ, ମାନେ ଆମର୍ ମୋମୋସ୍‌ର ସେପ୍ ବନେଇ ନା ଆସେ, ସେମାନେ ଏନ୍ତା କରିବେ, ବହୁତ ଜଲ୍ଦି ବନି ଯାଉଛେ ଆଉ ବହୁତ ବଢ଼ିଆ ବି ଲାଗୁଛେ। ଆଉ ତ ଦେଖୁନ୍, ଟ୍ରାଏ କରବାର୍ ଲାଗି ଛୋଟ ଛୋଟ ଯୋଉଟେ ଦେଇ ଦେଇଛେଁ। ତ ତାରପରେ ଏଟାକେ ଦେଖୁନ୍, ମୁଇଁ ଷ୍ଟିମ୍ କରିଦେଲି। ଯେତେବେଲେ ତାର ଷ୍ଟିମ୍ ହଉଛେ, ତ ଆମେ ଚଟନି ବନେଇଦେମା। ଇ ସବୁ ଦେଖୁନ୍, ସିଝି ଯାଇଥିଲା ନ, ଥଣ୍ଡା ହେଇଯାଇଥିଲା ନ, ତ ଏଟାକେ ମୁଇଁ ଗ୍ରାଇଣ୍ଡିଙ୍ଗ କରିଦେଇଛେଁ। ଆଉ ବଡ଼ 2 ଚାମଚ ତେଲ୍ ଗରମ କରିଦେଇଥିଲି, ରିଫାଇନ୍ ତେଲ୍ ନେଇଥିଲି। ଆଉ ଯେତେବେଲେ ତେଲଟା ଗରମ ହେଇଗଲା, ଏଥିରେ ମୁଇଁ ଦେଖୁନ୍, ଯେନ୍ ଗ୍ରାଇଣ୍ଡିଙ୍ଗ କରିଥିଲି ଆମର୍ ସସ୍‌କେ, ଅଦା, ଲେସୁନ୍, ଶୁଖା ମିର୍ଚା, ଟମାଟରକେ ଦେଇଦେଲି। ଆଉ ତାରପରେ ଦେଖୁନ୍, ରେଡ୍ ଚିଲି ପାଉଡର ଟିକେ ଉପରେ ପକେଇଦେଲି। ତାରପରେ ଯେନ୍ ଗ୍ରାଇଣ୍ଡର ଜାର୍‌ରେ ଲାଗିଥିଲା ଏକ୍ସଟ୍ରା ଟମାଟର, ସେଟାକେ ଟିକେ ଧୁଇ କରି ପାଏନ୍ ଏଥିରେ ପକେଇଦେଲି, ଟିକେ ବାକି ନୁନ୍ ପକେଇଦେଲି। ଆଉ ଏଥିରେ ପୁରା ବଡ଼ ଚାମଚେ ଟମାଟର ସସ୍ ପକେଇଦେଲି। ଯେନ୍‌ମାନେ ମିଠା ଖାଇସନ୍, ସେମାନେ ଆଉ ଟିକେ ଚିନି ପକେଇ ପାରବେ ଏଥିରେ। ଆଉ ଯାହାର ପାଖେ ଟମାଟର ସସ୍ ନାଇନ, ସେମାନେ ଆରାଡ଼ୁ ପାଉଡରକେ ଟିକେ ଗୁଲିକି ପକେଇ ଦେଇ ପାରବେ। ଆଉ ଯଦି ବି ଆରାଡ଼ୁ ପାଉଡର ନାଇନ, ଟିକେ ବାକି ମଇଦାକେ ଗୁଲିକରି ଏଥିରେ ପକେଇ ଦେଇ ପାରବେ। ଆଉ ଚଟନିକେ ମୁଟା ହେବାର ତକ୍ ଘାଣ୍ଟବେ, ଯେତ୍‌କି ଆପଣମାନଙ୍କୁ ମୁଟା ଦରକାର ସେତ୍‌କି କରବେ। ଆଉ ଯେନ୍‌ମାନେ ଧନିଆ ପତ୍ର ରଖିଛନ୍, ଧନିଆ ପତ୍ର ବି ଉପରେ ଟିକେ ପକେଇଦେବେ, ତାର ଫ୍ଲେଭର ବହୁତ ହି ବଢ଼ିଆ ଆସ୍‌ବା। ତ ଚଟନି ରେଡି ହେଲା ଭିତରେ ଆମର ମୋମୋସ୍ ବି ପୁରା ବଢ଼ିଆ ହେଇକରି ଷ୍ଟିମ୍ ହେଇଯାଇଛେ। ତ ଇହାଦେ ମୁଇଁ କାଣା କଲି, ଏଥିରେ ଉପରେ ଉପରେ ଟିକେ ଟିକେ ତେଲ୍ ଦେଇ ଦଉଛେଁ। ଏଇଟା ପୁରା ବହୁତ ବଢ଼ିଆ ସାଇନିଂ ଦେବା। ଉପରେ ଉପରେ ତେଲ୍ ଟିକେ ଟିକେ ପକେଇଦେବେ, ଏଇଟା ବହୁତ ବଢ଼ିଆ ସାଇନିଂ ଦେବା। ବେଶୀ ନାଇଁ, ଗୁଟେ ଗୁଟେ ଡ୍ରପ୍ ହିଁ ପକାବେ। ଦେଖୁନ୍, କେତେ ଟ୍ରାନ୍ସପାରେଣ୍ଟ ହେଇଯାଇଛେ, କେତେ ସୁନ୍ଦର ହେଇଛେ। ଯଦି ନୁନ୍ ପକେଇଥିତା, ଏଇଟା ଟ୍ରାନ୍ସପାରେଣ୍ଟ ନାଇଁ ହେଇଥିତା। ତ ଦେଖୁନ୍, କେତେ ବଢ଼ିଆ ହେଇକିରି ଆମର ମୋମୋସ୍ ମାନେ ପୁରା ରେଡି ହେଇଗଲାନ। ତ ଚାଲୁନ୍, ପ୍ଲେଟିଂ କରିଦେମା ଆମର ମୋମୋସ୍‌କେ। ତ ଦେଖୁନ୍, ପ୍ଲେଟିଂ କରିଦେଲି, କେତେ ସୁନ୍ଦର ହେଇଛେ, କେତେ ବଢ଼ିଆ ହେଇଛେ। ଥରେ ଖାଲି ଘରେ ଟ୍ରାଏ କରୁନ୍, ଆଉ କେନ୍ତା ଲାଗଲା ଯେ ଆପଣମାନଙ୍କର କମେଣ୍ଟ ମତେ ଜନାବେ, ରିଭ୍ୟୁଟା ଆପଣମାନେ ମତେ ଦେବେ କେନ୍ତା ଲାଗଲା ଯେ, ଆଉ କେତେ ସହଜ ପ୍ରୋସେସ୍‌ରେ ମୁଇଁ ଆପଣମାନଙ୍କୁ ବତେଇଛେଁ ଦେଖୁନ୍ ବନାବାରଟା। ତ ଦେଖୁନ୍, ଲାଷ୍ଟକେ ମୁଇଁ ଟିକେ ବ୍ଲାକ୍ ସଲ୍ଟ ଏଥିରେ ଝାଡ଼ି ଦଉଛେଁ। ଆଉ ବହୁତ ବଢ଼ିଆ ଫ୍ଲେଭର ଆସ୍‌ବା। ବ୍ଲାକ୍ ସଲ୍ଟ ଆପଣମାନେ ଉପରେ ଟିକେ ପକାବେ, ବହୁତ ସୁନ୍ଦର ଫ୍ଲେଭର ଆସ୍‌ବା। ତ ଆଜିର ରେସିପି ଆପଣମାନକୁ କେନ୍ତା ଲାଗଲା ନିହାତି ଜଣାବେ। ଯଦି ଭଲ୍ ଲାଗଲା, ସାଙ୍ଗମାନଙ୍କର ସାଙ୍ଗେ ସେୟାର କରବାର୍ କେ ବିଲକୁଲ ବି ନା ଭୁଲବେ। ଯେନ୍ ମାନେ ନୂଆ ଆସିଛନ୍, ଚ୍ୟାନେଲ୍ କେ ସବସ୍କ୍ରାଇବ୍ କରିଦଉନ୍, ବେଲ୍ ଆଇକନ୍ କେ ପ୍ରେସ୍ କରିଦଉନ୍, ଏନ୍ତା ନୂଆ ନୂଆ ସହଜ ସହଜ ଭିଡ଼ିଓ ମାନେ ଦେଖବାର୍ ଲାଗି। ତ ବହୁତ ସାରା ଭିଡ଼ିଓ, ସହଜ ଭିଡ଼ିଓ ମାନେ ଅପଲୋଡ଼ ହେଇଯାଇଛେ, ଜଲ୍ଦି ଜଲ୍ଦି ଯାଉନ୍ ଦେଖିଦଉନ୍। ଆର୍ ଯଦି ଭଲ୍ ଲାଗଲା ବେଲେ ପ୍ଲିଜ୍ ଲାଇକ୍ ଟେ କରବାର୍ କେ ବିଲକୁଲ ବି ନା ଭୁଲବେ। ତ କାଲି ମୁଇଁ ଆପଣମାନଙ୍କର ଲାଗି ଆଉ ଗୁଟେ ବଢ଼ିଆ ରେସିପି ନେଇକିରି ଆସ୍ମି, ତ ସେତ୍କି ବେଲେ ତକ୍ ରହୁଛେ। ତ ଦେଖୁନ୍, କେତେ ବଢ଼ିଆ କିରି ଆମର୍ ମୋମୋସ୍ ବନି ଯାଉଛେ। ତ ଲାଷ୍ଟ ଲୁକ୍ ଦେଖିଦଉନ୍।